କିଏ ଗୋ ତମେ? କାଣା ଆନଛ? ଫ୍ଲିପକାର୍ଟ? ସେଟା ଗୁଟେ ଫେର୍ କାଣା? ସାମାନ ମଗେଇଛୁ? କାଁ ସାମାନ? ନାଇଁ ଗୋ, ଆମର୍ ଘରେ ସବୁ ସାମାନ ଅଛେ ନ। କିଛି କିଛି ନାଇଁ ରଖୁଁ। ତମର୍ ସାମାନ ଫିରେଇ ନିଅ ନ। ଅଲଗା କେନ୍ କେନ୍ ଘରେ ରଖବେ ବେଲେ ମୁଇଁ ଡାକି ଡୁକା ଦେସି। ଏଟା ତମର୍ ଦୁକାନୁ ଘରଦ୍ୱାର ତକ୍ ଇଟା ଆନିଦେସ? ହେଁ? ବାଧ୍ୟ ରଖବାଟା? କିଏ କାକଣା ମାନେ ମଗେଇଛନ୍ ଯେ, କେତେ ଟଙ୍କାର ସାମାନ ଯେ? ହେଁ, 1200? ହଁ, ହେନ୍ତା ବଲସନ୍ ନ, ଟିକେ କମା କୁମି ନି କର? ଟଙ୍କା 800 ନିଆ ହେଲେ ରଖ। ଯେତ୍କିରେ ମଗେଇଥିବ ସେତ୍କିରେ ରଖବାଟା ଜରୁରୀ ଏ? କେତେ କେତେ ପଇସା ରଖିଛନ୍ ଯେ କି, କାଣା ମାନେ ମଗେଇ ମୁଗା ଦଉଛନ୍ ଯେ ବା। ରେଟ୍ କମ୍ ହେଲେ ତ ଆମର୍ ଇ ପାଖ ପଡ଼ିଶା ମାନେ ସବେ ରଖବେ। ଇ ବୁଚକାରେ ଯଦି ବୁଚକେ ବୁଚକେ ସବ୍ ସରିଯିବା ଏକା ସାଙ୍ଗେ। ହେଁ? ନି ହୁଏ? ଅଲଗା ଅଲଗା ସାମାନ ମାନେ ଇଟା ତମେ କେନ୍ କହିଛ? ପୁରା ଘର୍ ପାଖ ତକ୍ ଦେଖ ତ ଆନି ଦଉଛନ୍ ଯେ ଇଟା ଜହ ପଇସା ହେଥିର୍ ଲାଗି କରି ମରୁଛନ୍। ଓ ଇଟା ମଗାବାର୍ ଥି ସାରୁଛନ୍। ବୁଆ, ଇ ଛୁଆମାନେ ଯେତେ ସାମାନ ଯେ ବୁଆ, କେନୁ ପଇସା ପାଉଛନ୍ ଆର୍ କିଏ ଇତାକେ ପଇସା ଦଉଛେ ଯେ? ତାର୍ ବାପା କାହିଁ ଗଲେ ଯେ ରହ, ତାର୍ ବାପାକେ ଦେଖୁଛେ।